Morning friends. ଆଜି ମୋର୍ ବହେନ୍‌କେ ଇଟା ଦେଖି ଯାଉଛନ୍ ତ ଘରେ ସକାଲୁ ସକାଲୁ ପିଠା ବନା ଚାଲିଛେ। ତ ପିଠା ପୁଠି ବନେଇ କରି ଯିବେ ଡାଇରେକ୍ଟ ଦେଖି ଇଟା। ତ ଚାଲ ଯିମା, ଆମେ ବି ପିଠା ପୁଠି ଟିକେ ବନେଇ ଲାଗମା। ଇଟା ଦେଖି ପାରୁଥିବ, ଆମର୍ ପିଠା ବନା ଷ୍ଟାର୍ଟ ହେଇଗଲାନ। ପିଠା ବନାବାର୍ ଲାଗି ବହୁତ ପହଲା ଏନ୍ତା ମଲସିବାକେ ପଡ଼ସି। ତାର୍ ବାଦ୍ ଯାକରି ପିଠା ଭଲସେ ବନସି, ନାହେଲେ ଫାଟି ଯାଏସି ପିଠାଟା। ପହଲା ଗୋଲ୍ କରବାକେ ପଡ଼ସି, ଗୋଲ୍ କରି କରି ଏନ୍ତା ଭିତରେ ତାର୍ ମାନେ ଇ ଆମେ ନଡ଼ିଆ, ତାର୍ ପରେ ଗୁଡ଼୍, ନଡ଼ିଆ ପରେ ଆମେ ଇଟା ଗୁଡ଼୍ ଦଉଛୁଁ, ଭରୁଛୁଁ ଏ ଭିତରେ, ଆର୍ ଭରି କରି ଏଟାକେ ପୁରା ସବୁଆଡୁ କଭର୍ କରବାକେ ପଡୁଛେ। ଇଟା ମୋର୍ ମା ବି ଆସିଗଲାନ। ହେଲା, ଦେଖ, ଦେଖ, ଆମରଟା ଆଇଛନ୍। ମଗୋ, କରେଣ୍ଟ ମାରଲା ବେଲେ ଥିତା ଇହାଦେ। ଚାଲ, ଚାଲ, ଥାଲି ଆନମା। ଦେଖ, ଆମର ବହୁତ ବଢ଼ିଆ ପିଠା ଦେଖ। ବହୁତ ବଢ଼ିଆ ପିଠା ବନା ହଉଛି। ୟୁଟ୍ୟୁବ୍ ତେ ଛଡ଼ା ଯିବ। ଯଦି ପସନ୍ଦ ଲାଗଲା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ବହୁତ ଧନ୍ୟବାଦ। ଇଟା କେନ୍ତା ଛନା ହଉଛି ଦେଖନ୍ତୁ, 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 କେନ୍ତା ବନା ହଉଛି ପିଠା। ଖୋଲୁ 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 ହଉଛି, ଖୋଲୁ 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 ହଉଛି। ଦେଖ, ପିଠା ଦେଖ, ଇଟା ଶୁଖାଟା, ଇଟା କଞ୍ଚାଟା। ଦେଖନ୍ତୁ, ଇଟା ବିକ୍ରି ହେବ। ନଡ଼ିଆ ପଡ଼ିଛି, ତାପରେ କାଣା ପଡ଼ିଛି। ଚାଲ, ଚାଲ, ଚାଲ। ଇଟା ଦେଖୁନ୍, ମୋର୍ ମା ଇଟା ମଗଦି ଲାଗୁଛେ ଭଲସେ, ସଫ୍ଟ ହିସାବରେ ଭଲସେ ଫୁଲି କରି ପିଠା ହେବା ବୋଲି। ଆଉ ଏଇ ପିଠାଟା ଆମେ ସୁଜିରେ ବନା ଯାଉଛେ, ସୁଆଁଲି ପିଠା ଯେହେତୁ ଆଏ। ଆଉ ଏଇ ସୁଜି ସାଙ୍ଗେ ନଡ଼ିଆ ଦଉଛୁଁ, ଗୁଡ଼୍ ମିଲା ହଉଛେ। ଆଉ ଦେଖ କେନ୍ତା ମସ୍ତ ବନା ହଉଛି। ଇଟା ଗୋଲ କରା ହଉଛି, କିଏ ବନେଇ ପାରିବେନି। ଇଟା ଆମର କମ୍ପାନୀ ବନା ହଉଛି। ନଡ଼ିଆକେ କେନ୍ତା କରା ହଉଛି ଦେଖୁଛନ୍ତି। ଇଟା କମ୍ପାନୀ ଜିନିଷ ହେ। ବଢ଼ିଆ ବନଉଛନ୍ତି ସବେ। ଯଦି ବିହା ଚୁରା ଯଦି ଲାଇଭ୍ କରବି ବୋଇଲେ ତାକୁ 10,000 ଟଙ୍କା ଫାଇନ୍ ପଡ଼ବା। ସବୁ ବନଉଛନ୍ତି, ମତେ ବହୁତ ଖୁସି ଲାଗଲା। ଯା, ଯା। ଦାଦାକେ ଡାକ ରେ। ହେଁ? କେନ୍ତା? ଛନା ହେଲା ନ। କେ, କାକେ କି? ଏ ବୁଢ଼ା। ଗୁଡ଼ ବାଲା ରେ। ଦେଖନ୍ତୁ, ତମକୁ ଯଦି ଲାଇଭ୍ କରବେ ବୋଇଲେ ପିଠା ଆରାମସେ ହେବ। ମୁଇଁ ଖାଲି ଛାନି ଦଉଛି, ଯଦି ଭଲ୍ ଲାଗ୍ବା ସବସ୍କ୍ରାଇବ୍ କରବେ। ଛୋଟ ଥି କହ। ହେଲା ନ, ଉଠ, ଉଠ, ଗରମ, ଗୁଜ୍, ଗୁଜ୍, ଗୁଜ୍ ରେ। ହେଲା କି? ହଁ, ହେଲା ନ। ଏକ ନମ୍ବର ହବ। ବାହ, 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 ବାହ। ମସ୍ତ ଲାଗ୍ବା। ପିଠା ଏକ ନମ୍ବର ବନେଇ ନାଇଁ ପାରୁଛନ୍ତି ଲୁକି। ଇମାନେ ବଢ଼ିଆ ବନଉଛନ୍ତି। ବାବୁ। ଦେଖନ୍ତୁ, ସମସ୍ତେ ଖାଉଛନ୍ତି ବନେଇକରି। ସୋନାଲି ସେନ୍ତା କଲେ ଫୁଲସେ ଗୋ। ସେନ୍ ବେଲି କରି ଯେନ୍ ଗିଲାସ ରେ କଲେ, ହେନ୍ତା ଗୁଟା ତ କର ଗୋ ମା। ନଡ଼ିଆ ରଖି ହେନ୍ତା। ହେତେ ବେଲେ ତ କହିବି ରେ, ଛାନିଲୁ ନାଇଁ, ଏତେ ଲେଖନ୍ ଦେଖ, ହେନ୍ତା କରବୁ। ହଁ, ଏ ଭିତରେ ସେଟା ଦେଇଛନ୍ ବଲବି। ଖାଇବେ ଗୋଟେ ଗୋଟେ ବେଲେ ନା। କେତେ ମିନିଟ୍ ଗଲାନ ଦେଖ। ଯା ରେ, ବେଶୀ ଲମ୍ବା ନାଇଁ କରାଯାଏସି ଭିଡିଓ। ଗ୍ୟାସ୍ ଚୁହ୍ଲାନେ ପିଠା ଟିକେ ଭଲସେ ନାଇଁ ପୁଡ଼ଲା, ଲାଲ୍ ଲାଲ୍ ନାଇଁ ହେଲା, ତ ଆମେ ଇଟା କାଠ୍ ଚୁହ୍ଲା ଲଗାଲୁ ନ ବାହାରେ। କାଠ୍ ଚୁହ୍ଲାନେ ଦେଖୁନ୍ ବଢ଼ିଆ ଲାଲ୍ ହଉଛେ। ସେ ଗ୍ୟାସ୍ ଚୁହ୍ଲାନେ ଟିକେ ଏତେ, ମତଲବ ଅଧା ପିଠା ହେଲା ଏନ୍ତା ଲାଗୁଥିଲା, କଞ୍ଚା କଞ୍ଚା ରହିଯାଉଥିଲା, ତ ବାହାରେ ଆମେ ଇଟା ଲଗେଇଛୁଁ। ବାହାରେ ଦେଖୁନ୍ ମସ୍ତ ବହୁତ ସ୍ପିଡ୍ ବି ହଉଛେ କାଠ୍ ଚୁହ୍ଲା ଲଗାଲାନେ। ଆକ୍ଚୁଆଲି ନେ ଏନ୍ତା ପିଠା ମାନେ କାଠେ ହିଁ ବନାବାର୍ କଥା। କାଠେ ବନାଲେ ସେ ପିଠାଟା ଭଲସେ ଫୁଲସି ବି ଆର୍ ଭଲ୍ ଟେଷ୍ଟ ବି ଲାଗ୍ସି। ତ ଆମେ ଇଟା ସବୁ ପିଠା ଫେର୍ କାଠେ ବନାଲୁ ଇଟା ମୋର୍ ମାର୍ ସାଙ୍ଗେ, ଦେଖୁଥିବ। ଦେ, ଦେ, ହେଲାନ। ଡେଲିସିୟସ୍ ପିଠା ବନୁଛେ, ଦେଖ। ଆର୍ ତ ସେ ଜାଲି ଯେନ, ସେ ଜାଲି ନାଇଁ, ରାଶି ସେ ରାଶି ଲଟକୁଛେ କାନ୍ତେ, ଉଠି ଯାଉ। କମ୍ କମ୍ ଲଟକୁଛେ। ହେନ୍ତା ତ ଦେମା ବୋଲୁଛେ। ଜହ ଜହ ନାଇଁ ଦଉଁ। ଠିକ୍ ଅଛେ ଫ୍ରେଣ୍ଡ, ପିଠାପଣା ତ ଆମର୍ ସରଲା, ଫିର୍ ଆଗକେ ମିଲମା ଆଉ ଗୁଟେ ଭିଡିଓ ନେ, ନୂଆ ଭିଡିଓରେ। ଭଲ୍ ଲାଗିଥିଲେ ଲାଇକ୍ ଟିକେ କରବ, ସବସ୍କ୍ରାଇବ୍ ଟିକେ କରବ ଆଉ କମେଣ୍ଟ ଟିକେ କରବ। ଫେର୍ ଆଗକେ ଭଲ୍ ଭଲ୍ ଭିଡିଓ ମାନେ ଆନମା। ଚାର୍ ଦେ। ବାବୁ, କେତେ ଦେଇଛୁ? ଚାର୍ ଦେଲୁ କାଁ? ର, ର।